ଜୋତ୍ସ୍ନା ମସ୍ତି ବ୍ଲଗ୍‌କେ ଆପଣମାନକେ ମୁଇଁ ସ୍ୱାଗତ ଜଣାଉଛେଁ। ତ ଆଜି ହଉଛେ 31 ଡିସେମ୍ବର, ୟାନି ଆମର୍ ପୁରା ଇୟର୍‌ର 2021ର ଲାଷ୍ଟ ଦିନ ଏ। ତ ଆଜି ବି ଆଉ ଗୁଟେ ବି ସ୍ପେଶାଲ୍ ଦିନ ଏ, ଯେନ୍ତା ସମସ୍ତଙ୍କର ସ୍ପେଶାଲ୍ ଦିନ ଥିସି, ମୋର୍ ବି ହେନ୍ତା ଆଜି ସ୍ପେଶାଲ୍ ଦିନ ଏ। ତ ସମସ୍ତଙ୍କର ଲାଗି ବହୁତ ସ୍ପେଶାଲ୍ ଥିସି, ମୋର୍ ଲାଗି ହେତ୍କି ତ ସ୍ପେଶାଲ୍ ନୁହେଁ, କାଁଜେ କି ମୋର୍ ବର୍ଥଡେଟା ମୋର୍ ଲାଗି ଭଲ୍ ନୁହେଁ, ସେଥିର୍ ଲାଗି ସ୍ପେଶାଲ୍ ନୁହେଁ। ଆଉ ଆଜି ହଉଛେ ମୋର୍ ବର୍ଥଡେ। ତ କୃଷ୍ଣା କାଣା କହୁଛେ ଯେ ଶୁନମା। Happy birthday କହେବ। କିଏ ଆଏବା ରେ? ସଭେ ଆଏବ। କାଣା କରବ? କେକ୍ କାଟବ। କେକ୍ କାଟବ? କେ କେ କେକ୍ କାଟବେ? ମୋର୍ ଆଣ୍ଟି, ମୁଇଁ। ଦେ ସେ ଗିଫ୍ଟ ଦେ। ଗିଫ୍ଟ ଦେ, ଖାଲି ହ୍ୟାପି ବର୍ଥଡେ କହେଲେ ହେସି? ତାର୍ ମାକେ ହଇରାଣ କରି ଦଉଥିଲା କି ଆଣ୍ଟିକେ କାଣା ଗିଫ୍ଟ ଦେବି ବୋଲି। ସେ ଏଛେନ୍ ତକ୍ ଭାବି ନି ସରେ କାଣା ଗିଫ୍ଟ ଦେବି ବୋଲି, ଲେକିନ୍ ଏଛେନ୍ ଦେଖମା କେ କେ ଫାର୍ଷ୍ଟ ୱିଶ୍ କରିଛନ୍ ଆଉ କାଣା କାଣା ୱିଶ୍ କରିଛନ୍ ଯେ। ଇଟା ହଉଛେ ବହୁତ କମ୍ ଜଣକର୍, ଯେନ୍‌ମାନେ କି ଷ୍ଟାର୍ଟିଂରୁ ୱିଶ୍ କରିଥିଲେ ମେସେଜରେ, ଆଉ ଫୋନ୍ କରବାରଟା ତ ମୁଇଁ ଦେଇ ନାଇଁ ପାରେ। ତ ଇଟା ଯେନ୍‌ମାନେ ଫାର୍ଷ୍ଟ ୱିଶ୍ କରିଥିଲେ 12ରୁ 6 ବଜେ ଭିତରେ, ତ ଇଟା ତାହାକର୍‌ଟେ। ତ ମୁଇଁ 12 ବଜେ କାହାରିର୍ ବି ରିପ୍ଲାଏ ନି ଦେଇ, ସକାଲୁ ଉଠଲି ଆଉ ରିପ୍ଲାଏ ଦେଇଛେଁ। ତ ଯେନ୍‌ମାନେ ବି ଅଛନ୍, ତାକୁ thank you so much. ସେମାନେ ସୋର୍ କରିଛନ୍ ଏତେ ଜଲ୍ଦି ଆଉ ୱିଶ୍ କରିଥିଲେ ସମସ୍ତେ। ତ ମୋର୍ ନାନୀ ବି ସକାଲୁ କଲ୍ କରିଥିଲେ, ମୋର୍ ଦିଦି, ୟାନି ମୋର୍ ବଡ଼ଟା। ଆଉ ଏଟା ସବୁ ମୋର୍ ବେଷ୍ଟ, ୟାନି ମୋର୍ କ୍ଲୋଜ୍ ଲୋକମାନେ ହିଁ ଏତେ ଜଲ୍ଦି ମତେ ୱିଶ୍ କରିଥିଲେ। ତ thank you so much ସମସ୍ତଙ୍କେ। ଏଇଟା ଥିଲା ମୋର୍ ବର୍ଥଡେ ଗିଫ୍ଟ ମୋର୍ ଆଡ଼ୁ। ତ ମୋର୍ ପାୟଲ ସମସ୍ତଙ୍କେ କେନ୍ତା ଲାଗଲା ଯେ କମେଣ୍ଟରେ ବତାବେ, ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବାକେ ନାଇଁ ଭୁଲବେ। Bye bye.